ସଖା ହୋ। ଓଏ! ଧୀର ପାଣି ପଥର କାଟେ। ଆର୍ ଯଦି ହରବର ହେମା, ହରବର ହେଲେ ଆଠୁ ଗୋଡ଼ ଫାଟେ। ହଁ ବା। ଏଇଟା ଆମର ପୂର୍ବ ପୁରୁଷରୁ ଆମର ଅଜା ମାନେ, ବାପା ମାନେ ଯେନ୍ଟା କବି ମାନେ ବର୍ଣ୍ଣନା କରି କରି ଲେଖିଛନ୍। ଓଏ! ତେଣୁ କରି ଗାଇ ଜାନଲେ ଜ୍ଞାନର ମିଠା, ବାଇନାର ମିଠା ଟପା। ଟପା। ଗାଇ ଜାନଲେ ଜ୍ଞାନର ମିଠା, ବାଇନାର ମିଠା ଟପା। ନାଚି ଜାନଲେ ଚାବର ମିଠା, ସୁଲକ ମିଠା ସଫା। ସୁଲକଟେ ଯଦି କହୁଥିମା, ଓଏ! ଯେତେ ବି ଉପସ୍ଥିତ ଅଛନ୍ ମୋର ମା ଭଉଣୀ, ବଡ଼ ମା, ବଡ଼ ମା ମାନେ ଯେତେ ବି ଉପସ୍ଥିତ ଅଛନ୍, ମା ଭଉଣୀ, ବାପା ମା ସମସ୍ତେ, ସେ ଶ୍ଲୋକ ଯଦି ବୁଝି ନି ପାରଲେ ସେଟା କାଣା କହେସନ୍? ସେଟା କହେବେ ସୁଲକି। ଏଇ ଯେନ୍ ଆଏସି ଗୋଟେ ସୁଲକି। ଯୁଗିର ମିଠା କଷା ପିତା, ଭୋଗିର ମିଠା ଘି। ଘି। ଯୁଗିର ମିଠା କଷା ପିତା, ଭୋଗିର ମିଠା ଘି। ତତୁଥିଲେ ଚାହାର ମିଠା। ଫୁକି ଫୁକି ପି ବୋଲଛେ। କେତେ ଥର ପିଇଲ ନବ? ଅସତ୍ ନି କହେବ, ପାଇଲ ନ ଥରେ ଅଧେ। ମୁଠେ ନାଇଁ। ବନେ ବୋଲମା, କାଣା ଅଛି? ହଏ। ଥରେ ଅଧେ ପଡ଼ବା ନ କାଁ ବୋଲୁଥିନି ଯେ। ଓ ସଞ୍ଜୁ ଗାଁ ଅଏଲା ତଲ ବୋଲଛନ୍। ଅଏଲା ତଲ, ଏ ବାବୁ, ସବୁବେଲେ ସମାନ ନଥାଏ। ହଏ। ତେଣୁକରି କାଣା ଅଛି? ହଁ ପିଲା। ଆଜି ବହୁତ ଛୋଟ ଥିଲି। ହଁ। କେତନି କେତେ ଛୋଟ ଥିଲି ହେଟା, ଚତୁର୍ଥ କ୍ଲାସର ପରୀକ୍ଷା ଦେଇକରି ଆସିକରି, ହଁ, ପ୍ରୋଗ୍ରାମଟା ଏଇଟା କରିଥିଲୁ ଆମେ ଶିଖୁଥିଲୁ ଯେତେବେଳେ। ହଁ। ଫେର୍ ତାଙ୍କର ଆଶୀର୍ବାଦ, ଗାଁର ସମସ୍ତଙ୍କର ଆଶୀର୍ବାଦ ଥିବାରୁ ଆସିକରି ଫେର୍ ପ୍ରୋଗ୍ରାମଟା କରୁଛେ ମୁକୁନ୍ଦ। ଆଚ୍ଛା, ଆଚ୍ଛା। ତେଣୁକରି ଉପସ୍ଥିତ ଯେତେ ମୋର ଦର୍ଶକ ମାନେ, ସମସ୍ତଙ୍କୁ ମୋର କୋଟି କୋଟି ମଥା ନଟା ପ୍ରଣାମ। ହଁ। କେନ୍ତା ବତରେ ଯିମା ଜାଣିଛ? କେନ୍ତା ବତରେ? ବାପାର ଯେ ହଉଛେ ସୁନାମୁଡ଼ା। ମାର ଯେ ଖୁତକୁଣା ବୋଲସନ୍। ଦେଖଲ, କହେତେ ତ ଚାହା ହେଲା। ବାପାର ହଉଛେ ସୁନାମୁଡ଼ା, ମାର ଖୁତକୁଣା। କାଣା ଗୁଟେ ଫୁଲେ ଆଲା। ଗୁଟେ ନେ କେତେ ଆବା ସୋର୍ ନେ ପଉନ। ତେଣୁକରି ବାପାର ହଉଛେ ସୁନାମୁଡ଼ା, ମାର କହେସନ୍ ଖୁତକୁଣା। ତେଣୁକରି ସେ ମାକେ ଟିକେ ଡାକମା। ଯାହାର ମା ନାଇନ, ତାର ନାଁ ନାଇନ ବାବୁରେ। ତେଣୁକରି ସେ ମାକେ ଟିକେ ଡାକମା। ଆଉ ଆଜ୍ଞା ଯେନ୍ ପ୍ରଶ୍ନ କରିଛନ୍, ଯାହା ଜାନିଛୁଁ, ଗୁରୁଙ୍କର ଶିକ୍ଷାରୁ ଯାହା ବି ଅଛେ, କହେମା। ତେଣୁକରି ମାକେ ଟିକେ ଡାକମା। ଆଜ୍ଞା ଡାକମା। ମାଗୋ ଆଦି ଶକ୍ତି ମାହେଶ୍ୱରୀ ଗୋ। ମାଗୋ ଆଦି ଶକ୍ତି ମାହେଶ୍ୱରୀ ଗୋ, ମାହେଶ୍ୱରୀ ଗୋ। ହେ ଗମ୍ଭୀରାନୁ ଆ ବାହାରି ମା। ତୁଇ ହେ ଗମ୍ଭୀରାନୁ ଆଗ ବାହାରି। ମାଗୋ ଆଦି ଶକ୍ତି ମାହେଶ୍ୱରୀ ଗୋ। ମାଗୋ ଆଦି ଶକ୍ତି ମାହେଶ୍ୱରୀ ଗୋ, ମାହେଶ୍ୱରୀ ଗୋ, ମାହେଶ୍ୱରୀ ଗୋ। ସଖା ହୋ, ହେ ଗମ୍ଭୀରାନୁ ଆ ବାହାରି ମା, ଗମ୍ଭୀରାନୁ ଆ ବାହାରି, ଗମ୍ଭୀରାନୁ ଆ ବାହାରି ମା, ଗମ୍ଭୀରାନୁ ଆଗୋ ବାହାରି। ତତେ ଗୋ ତୋର ଛୁଆ ଆସି ମୁଇଁ। ତୁହି ମା ସାରଳା, ତୁହି ମା ମଙ୍ଗଳା, ତୁହି ମା ଗୋ ହିଙ୍ଗୁଲାଇ। ମା, ମା ବଲି ଡାକୁଛେ କେତେ ଗୋ ତୋର ଛୁଆ ଆସି ମୁଇଁ। କାହେଁ ଯେ ଦେଉଛୁ ମୁହଁକେ ଆଡ଼ି ଗୋ। କାହେଁ ଯେ ଦେଉଛୁ ମୁହଁକେ ଆଡ଼ି ମା। ଗମ୍ଭୀରାନୁ ଆ ବାହାରି ଗୋ, ଗମ୍ଭୀରାନୁ ଆ ବାହାରି, ଗମ୍ଭୀରାନୁ ଆ ବାହାରି ମା, ଗମ୍ଭୀରାନୁ ଆ ଗୋ ବାହାରି। ସଖା ହୋ, ମା ଶୁନଲେ ତ? ଏନ୍ତା ଥେନେ ଶୁନନ ପିଲା। କେନ୍ତା ବତରେ ଯିମା ସେ? ଆଗକେ ବଢ଼ି ବସ। ହେନ୍ତା କରମା କେଁ? ଓଏ! ତେଣୁକରି କାଣା ହେଇଛେ? ଓ ପିଲା। ଆଜ୍ଞା ଯେନ୍ ପ୍ରଶ୍ନ କରିଥିଲି ଯେ ସବୁ ଦେବୀ ଦେବତା ଯେନ୍ ଜାଗାରେ ବି ହଉ ଆମେ ଦେବୀ ଦେବତାଟେ କରସୁଁ, ସମସ୍ତେ କରସୁଁ ଦେବୀ ଦେବତା, ଯେ ସଭେ ଜାଣିଛନ୍ ଛୁଆର